ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ମୁଇଁ ରମିତା, ମୋର୍ ଚ୍ୟାନେଲ୍ ରମିତା ଗୁରିଆ ଲାଇଫଷ୍ଟାଇଲ୍‌କେ ଆପଣମାନଙ୍କୁ ସବକୁ ସ୍ୱାଗତ। ଆଜିର ନୂଆ ଭିଡିଓ, ଫ୍ରେଶ୍ ବାଲା ଭିଡିଓକେ ବି ନିକା ତମକୁ ସବକୁ ସ୍ୱାଗତ। ଆଜିକା ଏଟା ସକାଲୁ ସକାଲୁ ଦେଖୁନ୍, ନାସ୍ତା ନୁସ୍ତି କରିଦେଲିନ। ଆଉ ବହୁତଟେ ପୁରା ବ୍ଲାଉଜ୍ ସିଲାବାର ଅଛି, ପୁରା ପାଞ୍ଚ ଛଅଟା ଅଛି ବୋଲେ ନିକା ଏଟା ଭାବଲି, ସବୁ ନାସ୍ତା ନୁସ୍ତି ତ ସରିଗଲାନ, ରାନ୍ଧମି ଲେଟ୍‌କେ ଟିକେ ବୋଲି ନିକା ଏଟା ବ୍ଲାଉଜ୍ ଟିକେଟା ସିଲେଇ ସୁଲା ଦଉଛେଁ। ମୁଇଁ କହେସିଁ ନା, ସବୁବେଲେ ଯେନ୍ କାମ୍ ଯେତେବେଲେ କରବାର୍ କଥା ନାଇଁ କରେ ନିକା, ମୁଇଁ ପୁରା ରଖିଦେସି, ପୁରା ମାସ୍ ମାସ୍ ବର୍ଷ ବର୍ଷ ରଖିଦେସି। ଏଟା ମୁଇଁ ଆକ୍ଚୁଆଲି ମୋର୍ ବହେନ୍‌ର ବ୍ଲାଉଜ୍ ଇଟା ଫାର୍ଷ୍ଟ ସିଲେଇ ଦେଇଛେଁ, ତାରପରେ ମୋର୍ଟା ସିଲାମି। ଇଟାଟା ନିକା ପୁରା ଅଧା ସିଲେଇ ଦେଇଛେଁ ଆର୍ ରଖିଦେଇଛେଁ। ସେ ମୁଇଁ ସିଲେଇ ଦଉଛେଁ ବୋଲି ନିକା ସେ ଶାଢ଼ୀ ବି ପିନ୍ଧି ନି ପାରବା ବୋଲେ, ଯଦି ବି ଘର୍ ଯିବା ବୋଲେ ପିନ୍ଧବା କି ତାର୍ ଫଙ୍କସନ୍ ପାତିରେ ପିନ୍ଧବା ବୋଲି ନିକା ଏଟା ସାଙ୍ଗେ ସାଙ୍ଗେ ଏଟା ଆଜି ଏକା ସିଲାମି ଏକା ବୋଇଲି ଆଉ ଏଟା ସିଲେଇ ଦେଇଛେଁ। ତ ଯେନ୍ତା କି ନାଇଁ ସିଲାବାକେ ପଡ଼୍ସି। ତ ଏଟା ବ୍ଲାଉଜ୍ ସିଲେଇ ଦଉଛେଁ, ସିଲେଇ ସାରିଲେ ନିକା ତାପରେ ରନ୍ଧା ବଢ଼ା ଟିକେ କରି କୁରା ଦେମା। ଏତେ ଗରମ୍ ଲାଗୁଛେ ଯେ ନିକା କିଛି କାମ୍ କରବାର୍ କେ ହିଁ ମନ୍ ନି ଲାଗବା। ବାକି ନିକା ରହିଯାଉଛେ, ଯେନ୍ଟା ରହେଲା ବେଲେ ନିକା ଭାବୁନି, ଯେନ୍ତା କିନା ଗରମ୍ ଲାଗଲେ ବି ନିକା ସିଲେଇ ସୁଲା ଦେସି ଫାର୍ଷ୍ଟ ବେନି। ଏଟା ସିଲେଇ ଦଉଛେଁ। ଆଜି ନିକା ଏଟା ପନିର୍ ରାନ୍ଧମି ଚିଲି ବୋଲି ନିକା ଏଟା କରିଦଉଛେଁ। ଫାର୍ଷ୍ଟ ଦେଖୁନ୍, କଢ଼େଇରେ ତେଲ୍ ଦେଇ ଦେଇଛେଁ, କ୍ୟାପ୍ସିକମ୍ ଆଉ ପିଆଜକେ ନିକା ଏକା ସାଙ୍ଗେ ଏଟା ମୁଇଁ ଭାଜି ଭୁଜା ଦଉଛେଁ। ଆଉ ପୁରା ଇଜି ପ୍ରୋସେସ୍‌ରେ ଏଟା ରାନ୍ଧୁଛେଁ। ସମସ୍ତେ ବି ରାନ୍ଧୁଥିବେ, ଯାହାକେ ଭଲ୍ ଲାଗ୍ବା ନିକା ରାନ୍ଧବେ, ବଢ଼ିଆ ଲାଗ୍ସି। ଦେଖୁନ୍, ଏଟା ମୁଇଁ ପୁରା ଭାଜି ଭୁଜା ଦଉଛେଁ। ଟିକେ ଢାପି ଦେବେ ବେଲେ ନିକା ବଢ଼ିଆ ସେ ସିଝସି। ଆଉ ସିଆଡ଼େ ନିକା ମୁଇଁ କାଣା କି ବାସନ୍ ବି ମାଜିଥିନି ବେଲେ ରଖି ରୁଖା ଦେସି ବୋଲି ରଖି ରୁଖା ଦଉଛେଁ। ଆଉ ଡାଏଲ୍ ବି ଟିକେ ପୋଛି ପୁଛା ଦେମି। ଗରମ୍ ଲାଗି ନିକା ମୁଇଁ କିଚେନ୍‌କେ ଆସ୍ଲେ ନିକା କିଚେନ୍‌ର ସବୁ କାମ୍ ସାରିକିନା ନିକା ସିଧା କେନ୍ତା କିନା ରୁମ୍‌କେ ଯାଏସି ବଏସି। ହେଥିର୍ଲାଗି ଏକା ନିକା କିଚେନ୍‌କେ ଆଇଲେ ସବୁ କାମ୍ ଯେତେ ଗରମ୍ ଲାଗୁଥାଉ କି ଯାହା ବି ନିକା କରି କୁରା ଦେସି। ତ ମୁଇଁ ଆଉ ଡାଏଲ୍ ନିକା ଛୁଙ୍କ୍ ଛୁଙ୍କା ଏଟା ଦେଇ ଦୁଆ ଦେମି। ଆଉ ଇଟା ଇଆଡ଼େ ତ ବସେଇ ଦେଇଛେଁ। ଇଟା ପିଆଜ୍ ଆଉ ଯେ କ୍ୟାପ୍ସିକମ୍ ପୁରା ଲୋ କରିଦେଇଛେଁ ଫ୍ଲେମ୍ ବେଲେ ନିକା ଭାଜି ହଉଥିବା। ତାର୍ ବାଦ୍ କେନ୍ତା କରମି କାଣା ପୁରା ଡିଟେଲ୍ସ ପୁରା ଭିଡିଓକେ ଦେଖୁନ୍ ଯେ ନିକା ଜାନି ପାରବେ, ବିଲକୁଲ୍ ସ୍କିପ୍ ନି କରୁନ୍। ଆଉ ଯେ ଏନ୍ତା କିନା ପନିର୍ ରାନ୍ଧୁନ୍ ନିକା ବହୁତ ବହୁତ ଟେଷ୍ଟ ଲାଗ୍ସି ପୁରା। ଆଉ ଯେ ସିଆଡ଼େ ମୁଇଁ ନିକା ଡାଏଲ୍ ବସେଇ ଦେଇଛେଁ, ଡାଏଲ୍‌ରେ ନିକା ସୋର୍ଷ ସୁର୍ଷା ଦେଇଦେଲିନ, ହିଙ୍ଗୁ ବି ଦେଇଦେଲିନ। ହିଙ୍ଗୁ ଟିକେ ଦେଲେ ନିକା ବହୁତ ବଢ଼ିଆ ଲାଗ୍ସି। ଦେଖୁନ୍, ହେଟା ଉକେଇ ଦେନି ଆଉ ହେତିକି ଲାଗିଥିବା ବେଲେ ବି ଟିକେ ପାନି ଦେଇକିନା ପୁରା ଫୁଟେଇଦେମା। ଏନ୍ତା କିନା ମୁଇଁ ଡାଏଲ୍ ବଜେଇସି, କେନ୍ ମାନେ କେନ୍ତା କେନ୍ତା କରସନ୍, ସମସ୍ତଙ୍କର ତ ପ୍ରୋସେସ୍ ଅଲଗା ଅଲଗା, ସମସ୍ତେ ମାନେ ଅଲଗା ଅଲଗା ହିସାବେ କରସନ୍। ଯାହାକେ ଯେନ୍ ହିସାବେ ଭଲ୍ ଲାଗ୍ବା ସେ ସେ ହିସାବେ କରସନ୍। ବାକି ମୁଇଁ ଏନ୍ତା ହିସାବେ ଇଟା ରାନ୍ଧସି। ଆଉ ତ ରାନ୍ଧିଦେନି ଇଟା। ଆଉ ଯେ ଇଟା ଦେଖୁନ୍, ତାରପରେ ଇଟା ଭାଜି ବି ଟିକେ ହେଇଯାଇଥିବାନ, ତାପରେ ଦେଖିଦେମା। ଦେଖୁନ୍, ତାପରେ ଏଥି ନିକା ଦେଇଦେମା ସବୁ। ଇଆଡ଼େ ଦେଖୁନ୍, ଚେଞ୍ଜ ହେଇଗଲାନ କଲର୍ ବି। ଦେଖୁନ୍, ନିଜେ ସିଝି ବି ଗଲାନ ପିଆଜ୍ ଆଉ କ୍ୟାପ୍ସିକମ୍। ତ ଏଥି ନିକା ଦେଖୁନ୍, ଅଦା ଛେଚା, ଲେସୁନ୍ ଆଉ ଟମାଟର୍ ତିନିଟା ଏଇଟା ମୁଇଁ ଦେଇଦେମି। ଆଉ ଯେ ଟିକେ ଭାଜିକିନା ନିକେ ଟିକେ ଫେର୍ ଉଲ୍ଟା ଉଲ୍ଟି କରି କୁରାକିନା ତାପରେ ଫେର୍ ଟିକେ ନୁନ୍ ନୁନା ଦେଇଦେମା ଆଉ ଢାପିଦେମା। ନୁନ୍ ଦେଇଦେବା ବେଲେ ନିକେ ଜଲ୍ଦି ସିଝି ଯାସି, ଭଲ୍ସେ ସିଝି ଯାସି। ନୁନ୍ ନି ଦେବାର୍ ତକ୍ ନିକେ ଜଲ୍ଦି ନି ସିଝା ଲେଖେନ୍ ଲାଗ୍ସି, ମତେ ତ ହେନ୍ତା ଲାଗ୍ସି। ବାକି ମୁଇଁ ସବୁ ଶାଗ୍ ସବଜି ଯେନ୍ଟା ବି ରାନ୍ଧସି, ମାନେ ମସଲା ଭାଜଲା କି ନୁନ୍ ହିଁ ଦେଇଦେସି। ତାପରେ ପୁରା ଯାହା ଯାହା ମସଲା ଦେବାର୍ କଥା ଯେନ୍ ମାନେ ଦେସନ୍ ଯାହା, ମୁଇଁ ଏଥି ତାପରେ ହଲ୍ଦି ଦେଇଦେନି, ତାପରେ ମିର୍ଚା ଗୁଣ୍ଡ ଦେଇଦେମି, ମସଲା, ପନିର୍ ମସଲା, ସାଧା ଗରମ ମସଲା ଟିକେ, କିଚେନ୍ କିଙ୍ଗ ଟିକେ ଦେଇଦେମି, ସବୁ ମସଲା ମସଲି ସବୁ ଦେଇଦେମି। ଅଦା ଲେସୁନ୍ ପେଷ୍ଟ ବି ଟିକେ ଦେଇଦେମି। ତାରପରେ ମୁଇଁ ଅଦା ଲେସୁନ୍ ପେଷ୍ଟ ଅଛେ ବେଲେ ବି ନିକେ ସେଟା ଟିକେ ଦେଇଦେଲେ ନିକେ ଫ୍ଲେଭର୍ ଭଲ୍ ଲାଗ୍ସି ବେଲେ ନିକେ ଅଦା ଲେସୁନ୍ ପେଷ୍ଟ ବି ଟିକେ ଦେଇଦେମା। ଦେଖୁନ୍, ଏଇଟା ମିର୍ଚା ଗୁଣ୍ଡ ଗୁଣ୍ଡା ସବୁ ଦେଇଦେନି। ତ ଏନ୍ତା କିନା ଥରେ ଟ୍ରାଏ କରି ଦେଖିବେ, ବହୁତ ଭଲ୍ ଲାଗ୍ସି। ମତେ ତ ଭଲ୍ ଲାଗ୍ସି। କାହାକେ ଭଲ୍ ଲାଗ୍ବା ନି ଲାଗ୍ବା, ସମକର୍ ଖାନା ତ ଅଲଗା ଅଲଗା। ଆଉ ଏଇଟା ମୁଇଁ ଟମାଟୋ ଦେଇଛେଁ, ବାକି ଟମାଟୋ ସସ୍ ଟିକେ ବି ଦେଇଦେଇଛେଁ। ଏଇଟା ପନିର୍ ମସଲା ମସଲି, ଗରମ ମସଲା ସବୁ ମାନେ ଦେଇ ଦେଇକିନା ଟିକେ ଭାଜିଦେମା, ଟିକେ ଜଷ୍ଟ ପାନି ଦେଇଦେମା ଆଉ ଢାପିଦେମା ବେଲେ ନିକେ ଆରାମସେ ନିକେ ମସଲା ବି କଷି ହେଇଯିବା ଆଉ ମସଲାର ଯେନ୍ ସ୍ମେଲଟା ନିକେ ନି ଆସେନ, ପୁରା ବହୁତ ବଢ଼ିଆ ଆଏସି। ତାପରେ ବେଶୀ ଟିକେ ଭଲସେ ନି ଭାଜି ହେଲେ ମସଲା ମସଲା ଲାଗ୍ସି। ଆଉ ମସଲା ମସଲା ଲାଗଲେ ମାନେ ଯେନ୍ ଶାଗ୍ ସବଜି ହଉ, ଯାହା ବି ହଉ ନିକେ ଟେଷ୍ଟ ଭଲ୍ ନି ଆସେ, ଏଟା ତ ଜାନିଛନ୍। ବୋଇଲେ ଏଇଟା ଦେଖୁନ୍, ତାପରେ ଏଇଟା ଭାଜି ଭୁଜା ଦେନି, ବସେଇ ଦେଇଛେଁ, ଟିକେ ଭାଜି ହେଇଯିବା ଆପେ ଆପେ। ସିଆଡ଼େ ନିକେ ମୁଇଁ ଏଟା ଶାହି ପନିର୍ ଯେନ୍ଟା ନିକେ ହେଟା ଟିକେ କାଢ଼ିକିନା ଏଟା ଦେଇ ଦେଇଛେଁ। ଆଉ ଯେନ୍ ତରକାରୀରେ ସେ ମସଲା ଟିକେ ଦେଲେ ଭଲ୍ ଲାଗ୍ସି। ଆଉ ଟିକେ ଏଟା ନି ଲଟକିବା ବୋଲି ନିକେ ପାନି ବି ଟିକେ ଦେଇଦେମା। ଯେନ୍ଥିର୍ ଲାଗି ନିକେ ସିଆଡ଼େ ମୁଇଁ ଆଉ ଟିକେ କାମ୍ କର୍ମି, ଆଉ ଇଆଡ଼େ ଏଟା ଭାଜି ହଉଥିବା ବେଲେ ନିକେ ନି ବସେ। ଆଉ ଯଦି ବି ନି ଦେବେ ନିକେ ବୋଲେ ମଝିରେ ମଝିରେ ନିକେ ଘାଣ୍ଟୁଥିବେ ନ, ନି ହେଲେ ଲଟକି ଯିବା। ଦେଖୁନ୍, ଏଥି ମୁଇଁ ପନିର୍ ପୁନାର୍ ବି ଦେଇଦେନି ନ। ଆଉ ଏତେ ଶୁଖା ରଖ୍ଲେ ବି ଚଲସି, ବାକି ଟିକେ ମୁଇଁ ଟିକେ ଜଷ୍ଟ ଗ୍ରେଭି ଟାଇପ୍ର ରଖ୍ମି, କାଏଁ କି ମୋର୍ ହଜବେଣ୍ଡକେ ବେଶୀ ପୁରା ଶୁଖା ଭଲ୍ ନି ଲାଗେ ବୋଲେ ମୁଇଁ ଜଷ୍ଟ ଟିକେ ନ ପାନି ଦେଇଦେମି, ଆଉ ଫୁଟିଯିବା ପାନି ବୋଲେ ହେଇଯିବା। ଜଷ୍ଟ ଗୁଟେ ମାନେ ପୁରା ସ୍ପିଡ଼ ଦେଇଦେମି, ଟିକେ ଫୁଟିଗଲେ 2-3 ମିନିଟ୍ ବାଦ୍ ହେଇଯିବା। ଆଉ ଇଆଡ଼େ ନିକେ ଚାଉଲ୍ ଆନା ହେଇଥିଲା ବୋଲେ ଚାଉଲ୍କେ ବି ନିକେ କାଟି କୁଟାକିନା ଏଟା ଭାବୁଛେଁ ରଖି ରୁଖା ଦେସି ବୋଲି ସବୁ। ଆଉ ତାର୍ ପରେ ଆଜି ନିକେ ମୁଇଁ ବହୁତ ଦିନ୍ର ବ୍ଲାଙ୍କେଟ୍ କାଞ୍ଚମି କାଞ୍ଚମି କହୁଛେଁ, କେତେଟା ଭିଡ଼ିଓରେ କହିଥିମି ନା, ବାକି କାଞ୍ଚି ନି ପାରବା ବେଲେ ଆଜି ବାଧ୍ୟ ଯେନ୍ତା କିନା ହଉ କାଞ୍ଚମି। ଆଉ ଖରା ବି ଦଉଛେ ବୋଲେ ଶୁଖି ବି ଯିବା ବୋଲଛେ ନା, ଆଉ କାଞ୍ଚି କୁଞ୍ଚା ଦେମି ବୋଲେ ଏଇଟା ଚାଉଲ୍କେ ବି ଭରି ଭୁରା ଦେସି। ଏଇଟା ତ ଆନିଛୁ ନିକେ, ଏଇଟା ଅରୁଆ ଚାଉଲ୍ ବୋଲେ ଏଇଟା କାଢ଼ି କୁଢ଼ା ଦେଇକିନା ଏଇଟା ଭରି ଭୁରା ଦଉଛେଁ। ଆଉ ଭରି ଭୁରା ଦେଇ ସାରିଲେ ନିକେ ତାରପରେ ମୁଇଁ କପଡ଼ା କୁପଡ଼ି ସବୁ କାଚ୍ମି, ତାପରେ ଗାଧମି। ଏଇଟା ଭରି ଭୁରା ଏଇଟା ଦଉଛେଁ। ଆଉ ସିଆଡ଼େ ବି ନିକେ ମୋର୍ ତରକାରୀ ବି ହେଇଯାଇଥିବା ନ ପନିର୍। ଦେଖେଇଦେମି ଆପଣମାନଙ୍କୁ କେନ୍ତା ଦିଶୁଛେ କାଣା। ଏଥି ପୁରା ବହୁତ ମାନେ ଟେଷ୍ଟି ଥିଲା। ଆଉ ମୁଇଁ ତ ଏଇଟା ଖାଇ ଖୁଆ ସାଇନି ଆଉ ଭଏସ୍ ଓଭର୍ ଦଉଛେଁ। ପନିର୍ ବି ପୁରା ରେଡି ହେଇଗଲା। ପନିର୍, ଆଲୁ ଭର୍ତ୍ତା, ଡାଏଲ୍ ଆଉ ଭାତ୍। ଗାଧଲା ଲେଖେନ୍ ପୁରା ଝାଲ୍ ହେଇଗଲାନ। ତ ଖାଇଲାକେ ପାପଡ଼ ପୁପଡ଼ି ଛାନମାନ। ତ ଏତେ ଥିଲା ଆଜି ମୋର୍ ରନ୍ଧାବଢ଼ା। ତାପରେ ନିକେ କାଲି ଯେନ୍ ଡବା ଡୁବି ସଫା କରିଥିନି, କାଢ଼ିଥିନି ନିକେ, ଏଟା ସବୁ ଟିକେ ସଫା ସୁଫି କରିକିନା ନିକେ ଫେର୍ ସାମାନ ପତ୍ର ଭଲ୍ ଲାଗି ସଣ୍ଡେ ଆଜି ସବୁ ସଫା କରମି ବୋଲୁଥିଲି, ବାକି ନିକେ ଗରମ ଏତେ ହଉଛେ ଯେ ନିକେ କରବାର୍ କେ ଇଚ୍ଛା ବି ନି ଲାଗ୍ବା। ତ ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଯଦି ଭଲ୍ ଲାଗ୍ବା ନିକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ଯେନ୍ ମାନେ ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ସବସ୍କ୍ରାଇବ୍ କରବାକେ ନି ଭୁଲବେ। ହ୍ୟାଲୋ ଫ୍ରେଣ୍ଡସ୍, ଆଜି ନୂଆ ଘରକେ ପଲେଇ ଆସିନି ଗାଧବାର୍ ଲାଗି। ଆଉ ସେନେ ନିକେ ବାଥରୁମ୍ ଟିକେ ସାନ୍ ବେଲେ ବ୍ଲାଙ୍କେଟ୍ ସଫା କରିନି ହୁଏ, ପଟିକେ ଆନବାର୍ ପଡ଼୍ସି, ଡ୍ରାଏ ୱାଶ୍ ନି ତ କରବାର୍କେ ପଡ଼୍ସି ବେଲେ ନିକେ। ଇ ବ୍ଲାଙ୍କେଟ୍ ଡେଲି ୟୁଜ୍ଟା ବେଲେ ନିକେ ଘରେ ସଫା କଲେ ବି ଚଲବା ବେଲେ ନିକେ ଏଇଟା ଇନକେ ଆନି ପକେଇଛେଁ, ଏନେ ସଫା କରମି। ଆଜି ଫାଷ୍ଟ ମୁଇଁ ଇଟା ଗାଧେଇଛେଁ ନୂଆ ଘରେ। ଭଡ଼ାରେ ହେଲେ ତ ଗାଧେଇ ନି ହୁଏ, ଇହାଦେ ଗାଧେଇ ଦେଇଥିସି।